କଳାହାଣ୍ଡିର ସବୁ ସଂସ୍କୃତି ପରମ୍ପରା ଆଦିବାସୀ ଛାପ୍। ଏଠାର ନୂଆଖାଇ ଯେତ୍କି ନିଆରା, ନୂଆଖାଇ ବାସି ଅର୍ଥାତ୍ ଛାଡ଼ଖାଇ ଭିଲ୍ ତାଠାନୁ ଏତ୍କା ନିଆରା। ନୂଆଖାଇ ବାସି ଦିନ ଗାଁ ଗାଁ ଥି ଜମିଥିସି ଭୁଜି ଭାତ ଆର୍ ନାଚ୍ ଗାନାର ଆସର। ବନେ ଦିନୁ ଚାଲି ଆସୁଥିବାର ଇ ପରମ୍ପରା ଆଏଜ୍ ଭିଲ୍ କଳାହାଣ୍ଡିନେ ବଚି କରି ରହିଛେ। କଳାହାଣ୍ଡି ଜୁନାଗଡ଼ ବ୍ଲକ ମାଦଲିଆପଡ଼ାନୁ ଏତ୍କା ସୂଚନା ଦେଉଛନ୍ ଆମର ପ୍ରତିନିଧି ଇଙ୍ଗିତ ପଣ୍ଡା। ଦେଖୁନ୍ ଆଜ୍ଞା, ଗତକାଲି ଥିଲା ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ, ଆର୍ ଆଜି ଅଛେ ନୂଆଖାଇ ବାସି ଅର୍ଥାତ୍ ଛାଡ଼ଖାଇ। ଆର୍ ଛାଡ଼ଖାଇ ଦିନେ ଗାଁ ଗାଁରେ ଦେଖୁଥିବେ କେନ୍ତା ମାହୋଲ ଅଛେ। ଆମେ ଗୁଟେ ଆଦିବାସୀ ଗାଁନେ ଅଛୁଁ, ଯେନ୍ ଗାଁନେ କି ଆଦିବାସୀ ମାନେ ନିଜର ମାଦଲି ବଜେଇ କରି ଗାଁ ଯାକ ନାଚୁଛନ୍, ଗାଉଛନ୍, ଝୁମୁଛନ୍। ଆଜି ସବେ ଛାଡ଼ଖାଇ ମାନୁଛନ୍। କେନ୍ ବଜା ବାଜୁଛେ ଇଟା ଗାଁନେ? ଆଜ୍ଞା, ମାଦଲି ବଜା ଧରି କରି, ଇ ପରମ୍ପରା ଧରି କରି, ଆମେ ହସି ଖୁସି କରି, ଆମେ ନୂଆଖାଇ ଦିନେ ସର୍ଦା ଗିର୍ଦା ହେଇକରି, କିଛି ନାଇଁ ହେଲେ ବି ଆଜ୍ଞା, ମଉର୍ ରସ୍ ଫଟେ ପିଇସୁଁ, ଆର୍ ଆଦିବାସୀ ଲୋକ୍ ନାଚସୁଁ। ବାସି ଦିନେ ହସି ଖୁସି ମଦ ବୋତଲକେ ଧରି, ମାଦଲି ମାରି ବୁଲୁଥିସୁଁ ଗାନା କରି କରି। ଏ ଭାଇରେ ଦେଖ ତ ମତେ, ଏ ଭାଇରେ ଦେଖ ତ ମତେ, ପରମ୍ପରା ଲାଗି ଅଛେ, ଏ ଭାଇରେ ଦେଖ ତ ମତେ, ପରମ୍ପରା ଲାଗି ଅଛେ, ଏ ଭାଇରେ ଦେଖ ତ ମତେ। ମା ବାପା ହସି ଖୁସି ଗର୍ରା ବକା ମାରି, ଖାଇସୁଁ ଆମେ ବରିବା କେଡ଼େ ଯତନ କରି। ନୂଆ କପଡ଼ା ଖଣ୍ଡେ ଧରି ବୁଲୁଥିସୁଁ ମାଦଲି ମାରି, ନୂଆ କପଡ଼ା ଖଣ୍ଡେ ଧରି ବୁଲୁଥିସୁଁ ମାଦଲି। ଆଦିବାସୀ, ଆଦିବାସୀ ଆମେ ଭାଇ, ସର୍ଦା ଗିର୍ଦା ଆମେ ହୋଇ, ଶୁଣ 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 ରେ ଭାଇ, ମଦ ବୋତଲକେ ଖାକେ ଧରି, ଶୁଣ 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 ରେ ଭାଇ। ବହୁତ ସୁନ୍ଦର ଗୀତ ଆପଣ ଶୁଣୁଥିଲେ ଯେ ଆଦିବାସୀ ଗାଁନେ ଆଦିବାସୀ ମାଦଲି ବଜାର କଳାକାର ମାନେ ସୁନ୍ଦର ସୁନ୍ଦର ଗୀତ ପରିବେଷଣ କରୁଛନ୍, ଗଲିକେ ଗଲି ବୁଲୁଛନ୍, ସବକର ମନୋରଞ୍ଜନ କରୁଛନ୍। ଯେହେତୁ ବାସି ଆଜି ହସି ଖୁସିର ଦିନ, ସବେ ପୁରା ହସି ଖୁସି ନେ କଳାକାର ବି ଝୁମୁଛନ୍ ଆରୁ ସ୍ଥାନୀୟ ଲୋକ ବି ଝୁମୁଛନ୍। ତ ଆଜ୍ଞା, ବାସି ଦିନେ କେନ୍ତା କେନ୍ତା ହେସି ଗାଁନେ? ଆଜ୍ଞା, ଆମେ ସବି ଗର୍ରା ବକା ମାରସୁଁ, ମଦ ସୁର ଖେଇକରି ନଚା ଡେଗା ଆଜ୍ଞା, ମାଦଲ ବଜା ବି ବଜାସୁଁ ଆର୍ ନାଚସୁଁ ଆଜ୍ଞା। ହଁ, ସବି ବଜାସୁଁ ଆର୍ ନାଚସୁଁ। ହଁ, ଲୋକ୍ ଖୁସି ହେସନ୍ ଆଜ୍ଞା, ଲୋକ୍ ଖୁସି ହେସନ୍, ମା ଭଏନ୍ ସବି ଦେଖସନ୍ ଆଜ୍ଞା। ହଏ, ଆସିକରି। କଳାକାର ମାନଙ୍କର ପ୍ରତିକ୍ରିୟା ଆପଣ ଶୁଣୁଥିଲେ, କିଛି ଗ୍ରାମବାସୀ ଅଛନ୍, ତାଙ୍କର ବି ପ୍ରତିକ୍ରିୟା ନେମା। ଆଜ୍ଞା, ଦେଖନ୍, କେତେ ବର୍ଷର ପରମ୍ପରା ଏଇ ଯେନ୍ ମାଦଲି ବଜେଇକିରି ଗାଁରେ ବୁଲବାଟା, ଗୋଟେ ଆଦିବାସୀ ମାନଙ୍କର ଗୋଟେ ପରମ୍ପରା, ଏଇଟା କେତେ ବର୍ଷର ମାହୋଲ? ଦେଖନ୍, ଆଦିବାସୀ ଅଞ୍ଚଳରେ ଆମର ଯେନ୍ ବିଶେଷ କରି ଗଣ୍ଡ ଜାତିର ଲୋକ ଭାଇ ଅଛନ୍, ସେମାନଙ୍କର ପରମ୍ପରା ବାଦ୍ୟ ହଉଛେ ମାଦଲି ବାଦ୍ୟ। ଯେକୌଣସି ପର୍ବପର୍ବାଣୀରେ ସେମାନେ ମାଦଲି ବଜାସନ୍, ବିଶେଷ କରି ନୂଆଖାଇ, ବାସି ଆଉ ପୁଷ୍ପୁନି, ଏମାନଙ୍କର ମାଦଲି ବଜେଇ ବଜେଇ କରି ସେମାନେ ଗାଁ ଗାଁ ନାଚି ବୁଲସନ୍। ଲୋକେ ଯାହା ଦେସନ୍, ତାକେ ନେଇକରି ଭୁଜି ଭାତ କରସନ୍, ମାଂସ କରସନ୍, ମଦ ବି ପିସନ୍। ଏଟା ଗୋଟେ ବାସିର ପରମ୍ପରା ରହି ଆସିଛେ। ନିଶ୍ଚିତ ଭାବେ ଆପଣ ଶୁଣୁଥିଲେ ଯେ କେନ୍ତା ପୁରା ଗୋଟେ ଟ୍ରେଡିସନାଲ ପରମ୍ପରା କଳାହାଣ୍ଡିରେ ଆଜି ବି ବଞ୍ଚି ରହିଛେ। ଆର୍ ଇନର ଆଦିବାସୀ ନୂଆଖାଇ ସାଙ୍ଗେ ବାସିକେ ବି ପୁରା ପାରମ୍ପରିକ ଶୈଳୀରେ ମାନୁଛନ୍। କଳାହାଣ୍ଡିନୁ ଇଙ୍ଗିତ ପଣ୍ଡା, ଓଟିଭି।